Hello guys, welcome to my YouTube channel. Actually ମୋର୍ ଫାର୍ଷ୍ଟ ଭିଡ଼ିଓରେ କମେଣ୍ଟ ପଲେଇ ଆଇଛେ କି ତାମିଲନାଡୁରେ ଅଛେଁ ବୋଲିକରି। ଆଉ ଫାର୍ଷ୍ଟ କମେଣ୍ଟ ହଉଛେ କି ମୁଇଁ କେନ୍ କମ୍ପାନୀରେ କାମ୍ କରୁଛେଁ, ସେ କେନ୍ତା କାମ୍ କରୁଛେଁ, ସେ ବିଷୟରେ କମେଣ୍ଟ ଆଇଛେ। କିନ୍ତୁ ମୁଇଁ କମ୍ପାନୀ ଭିତରର୍ କାମ୍ର ଭିଡ଼ିଓ କିଛି ନିନ। ଏ ଭିଡ଼ିଓରେ ମୁଇଁ କମ୍ପାନୀ ଦେଖାବି କି ମୁଇଁ କେନ୍ କମ୍ପାନୀରେ କାମ୍ କରୁଛେଁ, ସେ ବିଷୟରେ। ଚାଲ ଆସନ୍ ଦେଖମା, ଲେଟ୍ ନାଇଁ କର, କମ୍ପାନୀ ଡାଇରେକ୍ଟ ଯିମା, ଚାଲ। ହ୍ୟାଲୋ ଗାଇସ୍, ଇଟା ହଉଛେ ସେ କମ୍ପାନୀ, ଇଟାର ନାଁ ହଉଛେ ଅପ୍ଟିଭ୍। ଆମେ ଓଡ଼ିଆରେ ଅପ୍ଟିଭ୍ କହେସୁଁ, ତାମିଲ ମାନେ ଆପ୍ଟିଭ୍ କହେସନ୍। ଏ କମ୍ପାନୀ କାର୍ର ହାର୍ନେସ୍ ବନସି, ଯେନ୍ଟା କି କାର୍ରେ ଯେନ୍ ପାୱାର ସପ୍ଲାଏ ହେସି, ସେ ତାର୍ ୱାରିଂ ପାର୍ଟ ବନସି। ଆଉ ଏଥି କାର୍ରେ ଯେନ୍ଟା ଇଞ୍ଜିନ୍, ଆମର ଯେନ୍ ଇଞ୍ଜିନ୍ ଅଛେ, ଇଞ୍ଜିନ୍ ନୁ ଷ୍ଟାର୍ଟ ଧରିକରି ଆମର ଆଗେ ମିରର୍, ଆଉ ପଛାଡ଼ର୍ ଯେନ୍ଟା କି ଲାଇଟ୍ ବଲ୍ବ ଯେତେ ଜଲସି, ସେଟା ୱାରିଂ ପାର୍ଟ ନେ ତିଆର୍ ହେସି। ତାରପରେ ନିଶାନ କମ୍ପାନୀ ଆଉ ହୁଣ୍ଡାଇ କମ୍ପାନୀ। ଆଉ କେତେଟା ଚାର୍ ପାଞ୍ଚଟା କମ୍ପାନୀ କେ ଏନ୍ତା ଏ ପାର୍ଟ ଯିସି। ଆଉ ଏନେ ବହୁତ କିଛି ମାନେ ବ୍ରାଞ୍ଚ ଅଛି, କିଟ୍ ଟେପିଂ ଆଉ ମାଇଲର୍ସ, RB, hanging ଆଉ ଏନ୍ତା କ୍ୱାଲିଟି ସବୁ କିଛି ମାନେ ଅଲଗା ଅଲଗା ଡିପାର୍ଟ ଅଛି। ଆଉ ସେ ହିସାବରେ ଏନେ କାମ କରାଯାଏସି। ଆଉ ମୁଇଁ ନେକ୍ସଟ ଭିଡ଼ିଓରେ ଇଥର କମ୍ପାନୀ ଭିତରର ଭିଡ଼ିଓ ଦେଖାବି। ଏଖାନି କମ୍ପାନୀ ବାହାରର, କାହିଁକି ମାନେ କମ୍ପାନୀ ଭିତରର ଭିଡ଼ିଓ ନିନ, କମ୍ପାନୀ ଭିତରର ଭିଡ଼ିଓ ଯେତେବେଲେ ମୋର୍ ପାଖେ ଆଇବା, ମୁଇଁ ସେତେବେଲେ ଭିଡ଼ିଓ ଅପଲୋଡ଼ କରିବି। ଠିକ୍ ଅଛି। ଲାଷ୍ଟରେ ମୁଇଁ ଇଟା କହେବି କି ଆଉ ଏ ଭିଡ଼ିଓରେ କମେଣ୍ଟ କର କି ମୁଇଁ ଆଉ ତାମିଲନାଡୁର କେନ୍ ଏରିଆ, କେନ୍ କମ୍ପାନୀ, କେନ୍ ବାବଦରେ ଯଦି ତମକେ ଟିକେ ଯଦି ଇଣ୍ଟରେଷ୍ଟ ଲାଗୁଛେ, ତାହେଲେ ସେ ବିଷୟରେ ମୁଇଁ ଭିଡ଼ିଓ ବନାବି। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆଉ ଭିଡ଼ିଓଟା ସେୟାର କରିଦେବ। ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye.